ପଠେଇ ଦେଲା ତମ ମାମୁଁ ଘରକେ ସବୁ ବୁଝେଇ କରି। ଆର୍ ଯଦି ଖେଲା ବଲେ ଯାଅ ପଛକେ ଗାଁ ବଜାଅ ଯେ, ଆମକୁ ଖାଲି ନେଇ ଛାଡ଼ବେ ଖେଲା। ମାମୁଁ ଗୋ, ଗୋ, ମୋର ବୋହୁ ନାଁ ଲେଖବାରେ ହେଲା କି ନାଇଁ ଗୋ? ବାଃ, ହେଟା ସେ ତମର ବୋହୁ ଘର ନାଁ? ହଁ। ହେନ୍ତାଟା? ହେନ୍ତାଟା ସେ? ନାଇଁ ହେଲା ରେ। କେନ୍ତା ଛାଡ଼ବ? ଆ? କେନ୍ତା ସେ କରେ? ତମର ସେଟା? ସେଟା ମାନେ? ତମର ଅରିଜିନାଲ? ନା ଗୋ। ସେ ଅରିଜିନାଲ ମାନେ କାଣା? ସେ ଚାରି ଯୁଗଟା ରେ। କେତେ ବୁଲେଇ ଘାଟିକି ମାକେ ବୁଲେଇ ପକେଇ ଦେଲେ। ନାଇଁ, ନାଇଁ, ସିଧା ସିଧା ଗଲେ, ହା, ଲାଗବା। ମତେ ପୁରା ଲାଜ ଲାଗବା। ନନି ଲୋ। ସେ ସତ୍ୟ, ତ୍ରେତୟା, ଦ୍ୱାପର, କଳି। ସେ କଳି ଯେ। ଚାରି ଯୁଗର ଜନ୍ମ କଥା କହିଲେ ଏବେ। ହଏ, ହଏ, ହଏ। ବୋଲେ ଚାରି ଯୁଗରଟା ବୋଇଲେ ମା? ହଏ। ହଏ, ବାବୁ। ତାହେଲେ କହିଲେ ମାନେ କାଁ? ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି। ଦୁଇ ପହର ନାଇଁ, ସେ ଦ୍ୱାପର ବୋଲସନ୍। ନାଇଁ ଗୋ ମାମୁଁ, ଦୁଇ ପହର ନାଇଁ, ସେ ଦ୍ୱାପର। ହେନ୍ତା କାଏଁ? ହେଥିଲାଗି ତୁମକୁ କହି ଦଉଛେ, ସତ୍ୟ, ତ୍ରେତୟା, ଦ୍ୱାପର, କଳି ଚାରି ଯୁଗରେ ଜନ୍ମ ବୃତ୍ତାନ୍ତ ବୁଝେଇକରି କହି ଦଉଛେ। ଆର୍ ତମର ମନ ଆର୍ ଧ୍ୟାନ ଦେଇକରି ଶୁଣେ ତମ ପିଲା। ହେଟାକେ ତମର ଡର ଲାଗୁଛେ, ହେଟାକେ ଧର। ତମର ବଡ଼ଟାକେ ଛାଡ଼ି ସାନଟାକେ ଧର ଗୋ ମାମୁଁ। ଏ ମା, ବଡ଼ ହେଇଯାଉଛେ ବେଶୀ। ହେଟାକେ ମତେ ବଡ଼ା ଡର ଲାଗୁଛେ, ମୋର ଛାତିକେ କୁଟି ଦଉଛେ। ହଁ, କୁଟି ଦେବା। ମାମୁଁ ଗୋ, ତାହେଲେ କହିଦେମି ପହିଲା। ନାଲୋ ନନି। ଆର୍ ଯୁଗେ ଯୁଗେ ଜନ୍ମ ଗେଲି ସଙ୍ଗେ ବିଗଜିଲି। ମୁଇଁ ରାଧିକା ହେ ମତେ ଡାକ ରାଧା, ରାଧା ବୋଲି। ନମସ୍କାର ରାଧା। କଣ ଯେ? ନମସ୍କାର। ତଥାସ୍ତୁ ହେ, ହାତ ଗୁଡ଼ା ଟିକେ ଟିକ ଟିକ ହେଇକରି ଛିଡ଼ି ପଟ୍ଟ ହେଇ। ଏ ମା, ତୋର ଠାନେ ମୋର ଜୀବନ ଥାଉ ରେ ପୁତା। ଜାମ ହେଇଯିବା। ଜାମ କରିଦେବେ, ଆଜି ଦେଖ ରେ ପୁତା ଖା। ଯୁଗେ ଯୁଗେ ଜନ୍ମ ଗେଲି କୃଷ୍ଣ ସଙ୍ଗେ ବିଗଡ଼ିଲି। ଯୁଗେ ଯୁଗେ ଜନ୍ମ ଗେଲି କୃଷ୍ଣ ସଙ୍ଗେ ବିଗଡ଼ିଲି। ରାଧିକା। ନନି ଲୋ, ସର୍ବପ୍ରଥମେ କେନ୍ ଯିବା? ଆମର ନନି ପାସ୍କେ ନାଇଁ ଯିବା, ଏନ୍ତା ବାଉରିଟା ଟିକେ। ହଁ। ତମର ନନିକେ କାଣା ଚାବୁଛେ କାଁ ବୋଲଛେ? ଆମର ନନିକେ ହାପର ବେମାର ଧରିଛେ, ଏଇଟା ହେଥିର୍ ଲାଗି। ଓ, ତୋତେ ଉଠୁ ଚାବୁଛେ କାଁଲେ? ଉଠୁ ଚାବୁଛେ। ହେ ବୁକରା ଫୁକି ଝାଡ଼ି ଯେନ୍ ଯେ ହେଟା ଠାନ୍କେ ଯା। ହେଟା ତ ବଢ଼ିଆ ହେବା ରେ ମା। ଯେ ମାମୁଁ, ସର୍ବପ୍ରଥମେ ଆସା ସତ୍ୟ ଯୁଗ। ହେଲେ ସତ୍ୟ ଯୁଗରେ କେନ୍ତା ହେଇଛି ଜାନିଛ? ନା ଗୋ ପେଟେ, ମାମୁଁ ଗୋ, ଆର୍ ସେ ସତ୍ୟ ଯୁଗରେ ଜାଣ। ମୁଇଁ ତ ଭୃଗୁ ଋଷି କୁଳ ଜନ୍ମ ଗୋ ମାମୁଁ, ମୁଇଁ ତ ଭୃଗୁ ଋଷି କୁଳ ଜନ୍ମ। ପଚରଉଛ ତ। କହିଦେବି, ମନ ଧ୍ୟାନ। ଜମାଇ ତାକେ କେରା ତ ମୋର୍ ପାସୁ। ଜମାଇ ତାକର ପାସକେ କାହିଁ? ଖାଲି ଆବରି ବସୁଛେ, ଆବରି ବସୁଛେ, କାଁ ହଉଛେ? ଯେରେ ତୁରେ ଦବଡ଼େଇ ଦବଡ଼େଇ ମାରୁଛେ ଯେ ବୁଆ। ଆର୍ କାଣା ରେ ବୁଆ? ହେଲେ, ହେଲେ, ହେଲେ। ଯେରେ ତୁରେ ଦବଡ଼ଉଛେ ଯେ ବୁଆ, ମୁଇଁ ଆରେ ମତେ ଦେବା କା ବୁଝନି। ଦୀପାଲି ବାରେ ମା, ନନି, ପଞ୍ଚୁତ ନାଇଁ ନଇନେ। ଯେନ୍ତା କରିଛନ୍ ଯେ। ଆମର୍ ବଉଁ ତମେ ନା ଜାନି, କୁହରିଆ ମାଡ଼ ପଡ଼ସି। ହେନ୍ତା କା? ଦବଡ଼େଇ ଦବଡ଼େଇ ହେନ୍ତା କରସନ୍ କା? ହଁ, ଏନ୍ତା ତମର ଏନ୍ତା ହାତ କଲା ବୁଢ଼ୀ ଗଲା ନାଇଁ ଯାସନ୍। ସତେ କାଁ ସର୍ବପ୍ରଥମେ ଆସ୍ବା ସତ୍ୟ ଯୁଗ। ମାମୁକୁ କହିଦେଉଛେ। ଆସି ସତ୍ୟ ଯୁଗରେ ଯା। ମାମୁଁ ଗୋ, ସେଇ ଭୃଗୁ ଋଷି କୁଳ ଯେତେବେଳେ ସତ୍ୟ ଯୁଗରେ ଜନ୍ମ କଲି, ହଁ। ବରୁଣ ରାଜାଙ୍କୁ ସମର୍ପି ଦେଲି। ହଁ, ହଁ। ଯେତେବେଳେ ବରୁଣ ରାଜାଙ୍କୁ ଦେଇଦେଲେ, ହଁ। ସେ ବରୁଣ ଘରେ ରହିଲି। ଆର୍ ସତ୍ୟ ଯୁଗରେ ମୋର କେନ୍ ନାଁ ଥିଲା, କେନ୍ ନାଁ ପାଇଥିଲି ଜାନିଛ? କହିଦେମି ତ। କହ ତ। ବରୁଣ ଘରେ ରାଗିଲି ନାମ ଦେଲେ ଲକ୍ଷ୍ମୀ ବୋଲି। ବରୁଣ ଘରେ ରାଗିଲି ନାମ ଦେଲେ ଲକ୍ଷ୍ମୀ ବୋଲି। ରାଧିକା। ନନିଲ, ସତ୍ୟ ଯୁଗ ଗଲା, ତାପରେ ଆସବା କେନ୍ ଯୁଗ ନେବନି? ତ୍ରେତୟା ଆସବା। ତ୍ରେତୟା ଯୁଗର କାଙ୍ଗାନି। ରାବଣ ନନ୍ଦିନୀ ବୋଲେ କନିଆ ପରେ। ହଏ। ଅସୁରେ ହେତେ ମା ଖାଇଦେବେ। ଏ ପାଖରେ ହେଇଛେ ତାରେ। ରାବଣର କନିଆ ନାଇଁ ସେ, କନିଆ ନାଇଁ ସେ, କନ୍ୟା, କନ୍ୟା। କନିଆ ବୋଲେ କାଁ ରେ ମା? କନିଆ ନାଇଁ ସେ, କନ୍ୟା। କନ୍ୟା ବୋଲନ୍ତି ଯେ ଝିଅ, ରାବଣଙ୍କର ଝିଅ। ତମେ ରାବଣ ଝିଅ ବୋଇଲେ, ହେନ୍ତା ହେଲେ ଅସୁରରେ ଥିବ କି? ଦେଖ ତ, ଦେଖ ତ। ଆସ, ଆସ, ବୁଝେଇକି କହେମି, ଆସ। ଆସ, ଇଆଡ଼େ ଆସ। ମୁଇଁ ରାବଣର ଝିଅ କେନ୍ତା ପ୍ରକାର ହେଇଛେ ଜାନିଛ? କେନ୍ତା ହେଇଛେ? ମାମୁଁ ଗୋ, ହଁ। ସେଇ ତ୍ରେତୟା ଯୁଗରେ ଦଶାନନ ରାବଣ ଯାଉଥିଲେ ପ୍ରାର୍ଥୀ କରି କିମ୍ବା ଦିଗ ଭ୍ରମଣ କରି। ହଁ, ହଁ। ଯେତେବେଳେ ଯାଉଥିଲେ, କାହାକେ ନାଇଁ ଛାଡୁଥିଲେ, ସମସ୍ତଙ୍କୁ ଅନ୍ୟାୟ ଅତ୍ୟାଚାର କରୁଥିଲେ। ଯଦି ହାବଡ଼େ ପଡଲା, ଫୁସ୍। ଏ ବୁଆ ଗୋ। ତାରେ ଫୁସ୍। ହେନ୍ତା କରେ। ମାରେ ଧନ୍ୟ ରେ ମା ସେ ରାବଣ। ସେ ତ୍ରିପୁରା ବିଜୟ ଦଶା ଲାଗିଲେ ମାମୁଁ ଗୋ। ସଦା କା? ସମସ୍ତ। ହଁ। ମନେ ହେଇଥିବା। ଫୁସ୍। ମତେ ବି। ହଁ। ହଁ ଗୋ ମାମୁଁ, ସମସ୍ତଙ୍କୁ ତ ଅନ୍ୟାୟ ଅତ୍ୟାଚାର କରୁଥିଲେ, ହେନ୍ତା ଦିନେ ମୁନି ଋଷିମାନେ ଯଜ୍ଞ କରିଛନ୍। ସେ ଯଜ୍ଞକେ ଭଗ୍ନ କଲେ। ହଁ। ସେନୁ ତାଙ୍କନୁ ରକ୍ତ କିମ୍ବା ବ୍ରହ୍ମଦାନ ମାଗିଥିଲେ। ହଁ। କାଁ ବୋଇଲ? ରକ୍ତ ଆର୍ ବ୍ରହ୍ମଦାନ ମାଗଲେ ସେ ଋଷି ମୁନି ମାନଙ୍କନୁ। ହେନ୍ତା କା? ଏ, ଠିକ୍ ଅଛି, ତମକେ ନାଇଁ ଯିବ, ମାଗି ବସଲା। ମୁଇଁ ନାଇଁ ଜାଣେ, ବୋ, ତାରପରେ ସେ ଋଷି ମୁନି ମାନେ ଅଭିଶାପ ଦେଲେ ରେ ରାବଣ, ହଁ। ଇ ରକ୍ତ ଆର୍ ବ୍ରହ୍ମ ଯେନ୍ ନଉଛେ, ଦଉଛୁ, ଏଥିରୁ ଗୋଟିଏ ଶିଶୁ କନ୍ୟା ଜନ୍ମ ହେବା, ଆର୍ ତୋର ସର୍ବନାଶ ହେବା, ତୋର ସୁବର୍ଣ୍ଣ ଲଙ୍କା ଧ୍ୱଂସ ହେବା ବୋଲିକରି ସେନେ ଅଭିଶାପ ଦେଇଥିଲେ ସେ ଋଷି ମୁନି ମାନେ। ସତେ କା? ସେଇ ରକ୍ତ ଆର୍ ବ୍ରହ୍ମକେ ଆନିକରି ତାର ପୂଜା ସ୍ଥଳୀରେ ରଖିଥିଲା ଦଶାନନ ରାବଣ। ସେ ପୂଜା ଘରେ? ହଁ ଗୋ। ସତେ କେ? ଯେତେବେଲେ ରଖଲା, ତାର ଅନ୍ୟାୟ ଅତ୍ୟାଚାର ଟିକେ ଟିକେ ଯେତେବେଲେ ବଢି ବସଲା, ମନ୍ଦୋଦରୀ ଭାବିଲେ ଇଥି ପରେ ବିଷ ଅଛି, ଆର୍ ଇ ବିଷକେ ପିଇମି ଆର୍ ମରମି ବୋଇଲେ, ଆର୍ ସେ କଳସର ସେ ବ୍ରହ୍ମ କିମ୍ବା ରକ୍ତକେ ସେମାନେ ପିଇଦେଲେ ଯେତେବେଲେ, ସେମାନେ ଗର୍ଭବତୀ ହେଇଯାଏ। କାଁ ବୋଇଲ, କାଁ ବୋଇଲ? ଗର୍ଭବତୀ ହେଇଗଲେ। ଏ ବହୁ, ମୁଇଁ ହେ ପୂଜା ଘରକେ ଡେଲି ଯାଉଥିଲି। ହଁ। ଡେଲି ଲୁକି ଯାଉଥିଲି, ମୋର୍ ବାପା କେନେ ରିସ୍ମି ଯାଉଥିଲେ। ହଁ। ହଁ ଗୋ ମାମୁଁ। ଆର୍ ମାତ୍ରେ ମୁଇଁ ରିସ୍ମି ମାରା ପିଇ ଦେଇଥିଲି ହେ ବ୍ରହ୍ମ କି ରକ୍ତକେ। ମୁଇଁ ଗଲା ଗର୍ଭବତୀ ହେଇଯାଇଥିଲି। ହେଇଯିତୁ ରେ ମା, ହେଇଯିତୁ, ପୁରା ହେଇଯିତୁ। କେନ୍ତା ହେବା? ନନୀ ର ଯେତେବେଲେ ଗର୍ଭବତୀ ହେଇଛନ୍, ଗୋଟିଏ ଶିଶୁ କନ୍ୟାଟିଏ ଜନ୍ମ କଲା। ତାରପରେ କେନ୍ତା ହେଲେ ଜାନିଛ? ସେ ଶିଶୁ କନ୍ୟାକୁ ମଞ୍ଜୁଷାରେ ଭରଲେ, ଆର୍ ସମୁଦ୍ର କୂଳରେ ଯେତେବେଲେ ଉହଲେଇ ଦେଲେ, ହଁ, ଯେତେବେଲେ ସମୁଦ୍ର କୂଳରେ ମେଲି ଦେଲେ କିମ୍ବା ଉହଲେଇ ଦେଇଛନ୍, ଭାସି ଭାସି ଗଲା, ସେ ସମୁଦ୍ର କୂଳରୁ ଯାଇକରି ମିଥିଲିଆ କୂଳରେ ଲାଗଲା। ହେଲେ ସେ ତ୍ରେତୟା ଯୁଗରେ ମୁଇଁ କେନ୍ ଜାଗାରେ ଥିଲି ଆର୍ କେନ୍ ନାଁ ପାଇଥିଲି ଜାନିଛ? ଆର୍ ମତେ ଯେନ୍ ଅସୁରେନ୍ ବୋଲୁଛ, ମୁଇଁ ଅସୁରେନ୍ ନୁହେଁ ସେ ଲୋକ। ନାଇଁ ସେ, ଆର୍ ସମୁଦ୍ର ନନୀ ଲୋ, ସେଇ ସମୁଦ୍ର କୂଳରେ ତ ବୁଲାଲି। ଆର୍ ସମୁଦ୍ରେ ଭସାଇ ଦେଲେ। ଆର୍ ମୁଇଁ ତ ଲାଗିଲି ମିଥିଲା କୂଲେ ଲୋ, ଲାଗିଲି ମିଥିଲା କୂଲେ। ସମୁଦ୍ରେ ଭସାଇ ଦେଲେ। ଲାଗିଲି ମିଥିଲା କୂଲେ ଲୋ, ଲାଗିଲି ମିଥିଲା କୂଲେ। ଜନକର ନାମ ଦେଲେ ସୀତା ବୋଲି। ଜନକ ଘରେ ରହି ନାମ ଦେଲେ ସୀତା ବୋଲି। ରାଧିକା। ସତ୍ୟ ଯୁଗରେ ଯେତେବେଲେ ଭୃଗୁ ଋଷି କୁଳେ ଜନ୍ମ ହେଲି, ବରୁଣ ରାଜାଙ୍କୁ ସମର୍ପି ଦେଲେ, ସେଟା ଟିକେ ଦୁଃଖ ପାଇଲି, ମତେ ପର କରିଦେଲେ ନିଜର ଛୁଆକେ ଜନ୍ମ କରି କରି। ନା ଗୋ ମାମୁ। ଆର୍ ତ୍ରେତୟା ଯୁଗରେ ବି ଯେତେବେଲେ ସେ ଋଷିମୁନି ମାନଙ୍କର ରକ୍ତ କିମ୍ବା ବ୍ରହ୍ମ ଆନଲେ, ସେନୁ ଯେତେବେଲେ ମନ୍ଦୋଦରୀ ଗର୍ଭରୁ ଯେତେବେଲେ ଜନ୍ମ ହେଲି, ସେଟା ବି ମତେ ନେଲେ ଆର୍ ଭସେଇ ଦେଲେ, ସେଟା ବି ପର କରିଦେଲେ। ହେଲେ ଦ୍ୱାପର ଯୁଗରେ ମୁଇଁ ବେଶୀ ଦୁଃଖ ପାଇଛେଁ। କାଁ ବୋଇଲ? ତମେ ସତ୍ୟ ଯୁଗରେ ବି ଦୁଃଖ ପାଇଲ, ତ୍ରେତୟା ଯୁଗରେ ବି ଟିକେ ଦୁଃଖ ପାଇଲ, ତାପରେ ଦ୍ୱାପର ଯୁଗରେ ବେଶୀ ଦୁଃଖ ପାଇଲ। ଦ୍ୱାପର ଯୁଗରେ ବେଶୀ ଦୁଃଖ ପାଇଛେଁ। କେତେବେଲେ ନାଇଁ ହଉ? ନାଇଁ ଲୋ ବନି, ଦ୍ୱାପର ଯୁଗରେ କେନ୍ତା ପ୍ରକାର ବେଶୀ ଦୁଃଖ ପାଇଛେଁ ଜାନିଛ? ହଁ। କହିଦେମି ନାଇଁ କାଁ? ଆର୍ ଦ୍ୱାପରେ ସୁପକ ପିତା। ମାମୁ ଗୋ, କେନ୍ତା ହେଇଛେ ଜାନିଛ? ସେଇ ଦ୍ୱାପର ଯୁଗରେ ଆମେ 12ଟା କନ୍ୟା ଜନ୍ମ ହେଇଥିଲୁ, ମାନେ 12ଟା ଝିଅ ଜନ୍ମ ହେଇଥିଲୁ। ତାରପରେ ଧନ୍ୟ ତମର ମା ବୁଆକେ ବୁଆ, ଆମେ କୁଟି କୁଟି କରି, କୁଟି କୁଟି କରି ନମସ୍କାର। କୁଟି କୁଟି କରି। ତଥାସ୍ତୁ, ଆର୍ ଟିକେ ବିଲେଇ ହ। ଯେତେବେଲେ ଲବନି 11ଟା ବିହା କଲି, ଆର୍ 12 ନମ୍ବରରେ ମୁଇଁ ଜନ୍ମ ହେଲି। ମୋର୍ ନାଁ ଥିଲା ସେ ଟାଇମରେ କାଣା ଜାନିଛ? କାନ୍ତା। କେନ୍ତା? କେନ୍ତା? କେନ୍ତା ନାଇଁ, ସେ କାନ୍ତା ଥିଲା, ଗୁପ୍ତ ଭାଗବତରେ ପ୍ରମାଣ ଅଛି, ମୋର୍ ନାଁ ଥିଲା କାନ୍ତା। 12 ନମ୍ବରରେ ଜନ୍ମ ଯେତେବେଲେ ହେଲି, 11ଟାକେ ତ ବିହା କରି କରି ପଠେଇ ଦେଲି ନ। ଆର୍ 12 ନମ୍ବରରେ ଇତାକେ ଯଦି ଫେର୍ ବଟା, ମୁଇଁ ତ ଅସୁନ୍ଦରୀ ଅଛେ ବୋଇଲେ ମୁଇଁ ଟିକେ କଲିଆ ଥିଲି। ଖାଲି ଟଟର ହେଇକି ଟେରି ଦିଶୁଥିଲ, ଆଖିରେ ଚିପରା ଭେଲେ ଲେଖେ। ଦାନ୍ତ ବି ଗିଜରି ପଡୁଥିଲା। ନାକେ ସିଂହ ଠେଲେ ଲେଖେ, କେଚୁଡ଼ି ଥା ହାତେ ଲେଖେ, କିଏ ପଚରାବାର ସୁନ୍ଦରୀ ହେଇଛନ୍ତି? ହେତ୍କି ହେନ୍ତା ବି ନାଇଁ ଥାଇ। ସତେ ଦେଖଲା ଲେଖାନ କଥା କହୁଛ ଖାଲି। ମାମୁଁ ଗୋ, ମତେ ଦେଖିଦେବ, ଆମର ବାହା ମାନେ ଫିକି ଫିକି ଚାଲିଗଲେ। ହେ ମାମୁଁ ଗୋ, କେନ୍ତା ଫିକି ଫିକି ଚାଲି। ମତେ ଫିକୁଛୁ କାହିଁ ରେ? ଖାଲି ଟିକେ କଲିଆ ହେଇଥିଲି। ତାରପରେ ବୋଇଲେ ତ ଟିକେ କଲର ଇତାର ଅଲଗା ଅଛେ ବୋଇଲେ। ତମର ଯେନ୍ତା କଲର ଟିକେ ଅଲଗା ରହେସି। ନୁନି ଲୋ। ହେନ୍ତା ବୋଇଲେ, ଆର୍ କେନ୍ତା କଲେ ମତେ ଜାନିଛ? ମତେ ଧନ ସମ୍ପତ୍ତି, ଗାଡ଼ି ମଟର ବି ଦିଆ ପଡବା ବୋଇଲେ। କାଁ ଗାଡ଼ି ଜାନିଛ? କାଁ ଗାଡ଼ି, କାଁ ଗାଡ଼ି? କାଁ ଗାଡ଼ି କହ ତ? ଆଜିକାଲି ଗାଡ଼ି ବଡ଼ା ଡିମାଣ୍ଡ ହେଲା, ଚାର୍ ଚକିଆ ବି ମନ ନାଇଁ କର ପିଲାମାନେ। କାଁ ଗାଡ଼ି ଡିମାଣ୍ଡ ହେଲା? ସେ ପୁତ୍ ପୁତ୍ କରସି ହେଟା। ଆରେ ହେଟା ପୁତ୍ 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 କରସି। ସେ ବୁଲେଟ ଗାଡ଼ି ଗୋ ମାମୁଁ। ଓ, ବୁଲେଟ। Royal Enfield. ସେ ବୁଲେଟ ଗାଡ଼ି ଯେନ୍ ଦିଆ ପଡସି ହେନ୍ତା ଗୋ ମାମୁଁ। 400 ସିସି ବାଲା ନା ହେଲା। ହଁ। ହେନ୍ତା ସେ ବୁଲେଟ ଗାଡ଼ି ମାନେ ଦିଆ ପଡବା ବୋଇଲେ, କି ଆର୍ ବି ଧନ ସମ୍ପତ୍ତି ଦିଆ ପଡବା ବୋଇଲେ, ଆର୍ ମତେ ଗୁଟେ ମଞ୍ଜୁଶାରେ ତିଆରି କଲେ ଗୁଟେ ମଞ୍ଜୁଶାଟେ। ମଞ୍ଜୁଶା ବୋଇଲେ କାଣା? ଆର୍ ସେଥିରେ ଫିର୍ ଭରିକି ଦେବ, ଫିର୍। ସେ ଯମୁନା ନଦୀରେ ମତେ ମେଲି ଦେଲେ। ମତେ ହୁଲେଇ ଦେଲେ, ମୁଇଁ ଭାସି ଭାସି ଗଲି ଆର୍ ସେ ପଦ୍ମ ବନରେ ଲାଗଲି। ନା ଗୋ, ନା ଗୋ। ହଁ। ହେ ପଦ୍ମ ବନରେ ଯେ ଲାଗଲ, ହେ କଣ୍ଟା ମାନେ ତ ଡାଳ ମାନକୁ ଥିସି। ହେଟା ପୁରା ଖୁପୁଥିବା। ସତେ ଗୋ ମାମୁଁ, ଖୁପୁଥିଲା, କାଁ କରବ? ଆରେ ଗୁଲଗୁଲା ହେଇଥିବ ଭାଞ୍ଜି। ନାଇଁ, କାଏଁ ପଦ୍ମ ବନରେ ଯେତେବେଲେ ଲାଗଲି, ମତେ କିଏ ନେଲା ଦ୍ୱାପର ଯୁଗରେ ଆର୍ କେନ୍ ନାଁ ଦେଇଥିଲେ ଜାନିଛ? ଆର୍ ଯମୁନା, ନନି ଲୋ, ତମେ ଯେନ୍ କହୁଥିଲ ତ୍ରେତୟା ଯୁଗରେ, ତମେ ଯେନ୍ ଅସୁରନ୍ ବୁଲୁଥିଲ, ହେଟା ବି ନାଇଁ ସେ। ହେଲେ ଦ୍ୱାପର ଯୁଗରେ ମୁଇଁ ବେଶୀ ଦୁଃଖ ପାଇଛେଁ, ଇହାଦେ ଯେନ୍ତା ତମକୁ କହେଲି, ଆର୍ ଯମୁନାରେ ଦେଲେ ମେଲି। ସେ ପଦ୍ମ ବନରେ ଲାଗିଲି ରଖନି, ସେ ପଦ୍ମ ବନରେ ଲାଗିଲି। ବୃଷଭାନୁ ନେଲେ ଧରି ନା ମତେ ରାଧା ବୋଲି। ବୃଷଭାନୁ ନେଲେ ଧରି ନା ମତେ ରାଧା ବୋଲି। ମୁଇଁ ରାଧିକା। ଏ ମତେ ଦାସ ରାଧା, ରାଧା ବୋଲି। दिल से दिल मिलाकर प्यार होता है, लेकिन नहीं होता है तो कुछ भी नहीं होता। ଏ ମା, ତମର ତ ଭ୍ୟାକସିନ ଅଭାବ ହେଲାନ ତମକୁ। तोर साथ भी मिलाता है तो तोर दिल भी पिचकी जाता है। ଏ ମା, ପିଚକି। ବହୁତ ଠେକଡ଼ି ଉତ୍ତା ଥଉଛନ୍। ଇଥର ଜିମ୍ ଯାଉଛେ। ଡେଣା ଦେଖ, ଡେଣା। ହଏ। ଡେଣା ଦେଖ। ଇଟା ଡେଣା ଦେଖ ରେ। ହଁ। କେଡ଼େ କେଡ଼େ ହେଇଛେ। ଡେଣା ବଲସନ୍ କି ଟେଣା ବଲସନ୍? ହଁ, ହେଟା। ହେ, ଡେଣା ବୋଲବେ, ଡେଣା ବୋଲବେ। ଏ ପିଲା ସାଙ୍ଗେ କୁମ୍ପୁ ଶିଖୁଥିଲି। କୁମ୍ପୁ? କୁମ୍ପୁ ବଲସନ୍ କି କୁମ୍ପୁ ବଲସନ୍? କୁମ୍ପୁ ବଲସନ୍ ରେ। କୁମ୍ପୁ ବୋଲେ। ନନି ଲୋ, ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ଗଲା, ଦ୍ୱାପର ଯୁଗ ବି ପଳେଇ ଗଲା। ତାରପରେ ଆସବା କେନ୍ ଯୁଗ? ଏ ମା, କଲି। ଆର୍ ତତେ ଦେମି ବଲି। ଏ ମା, ଇନେ ନାଇଁ ଦେ ମତେ, ହେ ତୋରା କେ ଦେ, ଖେତ। ନାଇଁ ଗୋ ମାମୁଁ, ହେ ବିରିଜ୍ ନେ ଯେନ୍ ବୁଲୁଛ, ହେନେ ମୁନୁଷ୍ ମୁଡ୍ ମାଗଲେ ଯାଇକରି ଦେସନ୍, ବନ୍ଧା ଯଦି ନାଇଁ ରହୁଥିସି ବଏଲେ, ହେନେ ମୁନୁଷ୍ ମୁଡ୍ କେ ଦେଖସନ୍, ଏନ୍ତା କାଟିକରି ବଲି ଦେସନ୍। ବୋଇଲେ କାଁ ହେଲା ଦେବା କାକା, ମୁଇଁ ବୁଲି ଯାଇ ଥାକେ। ନାଇଁ ସେ। ହଁ। ନନି ରେ, ତାପରେ ଆସବା କଲି ଯୁଗ। ଆର୍ ଭୀମ ଭୋଇ କଲି ଯୁଗେ। ହେବା ଜାନିଛ? ହଏ ତ। କଲି ଯୁଗ ଶେଷ ହେତେ ଆସଲେ ଆସଲେ। ହଁ। ତାରପରେ ଆସବା ସତ୍ୟ ଯୁଗ, ଶେଷ ହେଇଗଲେ କଲି ଯୁଗ। କଲି ଯୁଗ ଶେଷ ହେଲେ ସତ ଯୁଗ ହେବା। ନାଇଁ କାଁ? କଲି ଯୁଗ ଯେତେବେଲେ ଅନ୍ୟାୟ ଅତ୍ୟାଚାର ଯେତେବେଲେ ବଢ଼ି ବସବା, ବଢ଼ି ତ ଚାଲିଛେ। ହଁ। ହେଲେ ଯେତେବେଲେ ଚହଁ କରି ବଢ଼ି ବସବା, କଲି ଯୁଗ ଶେଷ ହେତେ ଆସବା। ଏ ମା, ବଢ଼ି ଚାଲଲା ନ। 12 ହାତର ଖଣ୍ଡା ବୁଲବା। ହଁ। ଖଣ୍ଡା ଖର୍ପର ଧାରଣ କରି କରି କଲି ଯୁଗକେ ଧ୍ୱଂସ କରବେ। ବେଶ। ଯେତ୍କି ବି ମାନବ ମାନେ, ହଁ, ଅନ୍ୟାୟ ଅତ୍ୟାଚାର କରୁଛନ୍ ସେମାନଙ୍କୁ ଗୋ ମାମୁଁ, ତାରପରେ କାଣା ହବା ଜାନିଛ? ସେଥିର୍ ମୁଇଁ କହୁଛେ କେନ୍ତା କରମି ଜାନିଛ? କେନ୍ତା କରବୁ ରେ ମା? ମୁଇଁ ତ ନାଇଁ କରେ, ସେ ରାଧାଙ୍କର ସ୍ୱରୂପରେ ଯେହେତୁ, ହଁ, ତାଙ୍କର ଅଭିନୟ କରାଯାଉଛି, ସେ ରାଧାଙ୍କର କଥା କହୁଛେ। ଆର୍ ଧ୍ୱଂସ ମୁଁ କରିବି କରିଲେ କେମିତି ଭାଲି ଭାଲି। ଧ୍ୱଂସ ମୁଁ କରିବି କରିଲେ କେମିତି ଭାଲି ଭାଲି। ରାଧିକା। ନନୀ ଇହାଦେ ଆମର ନା ହେଇଥିବା। ଆର୍ ମାମୁଁ ଘରକୁ କହ ଯେ ଆମକୁ ଘାନେ ଛାଡ଼ବେ ବନି।